ଆଜ୍ଞା ଦେଖୁନ୍, ବହୁତ ଦିନ ରାସ୍ତାଟା ଅଛେ ଆମ ପୂର୍ବ ପୁରୁଷାରୁ, ଆର୍ ଆମେ ଆସବାର ଯିବାର ଲାଗି ରାସ୍ତାଟା ବାଇପାସ୍ ବେଲେ ବନ୍ଦ କରି ଦଉଛନ୍। ଆମେ ଆସମୁ ଯିମୁ ବହୁତ ଅସୁବିଧା ହେବା। ସାଡୁ କିନ୍ଦ୍ରେଲା ବେଲକେ ସବୁବେଲେ ଟାଉନରେ ଆମର ଇ ରାସ୍ତାଟା ଏକା ଆମ ସବୁ ପରମ୍ପରାରୁ ମୂଲରୁ ଆମର ବାପା ମା ଆଗରୁ ବି ଇ ରାସ୍ତାଟା ଆମର ଲାଗି ଠିକ୍ ଆନା ଜାନା ଚାଲିଥିଲା। ଆର୍ ଏଛେନ୍ ବି ବର୍ତ୍ତମାନ ବି ଚାଲୁଛେ। ବାଇପାସ୍ ବେଲେ ବନ୍ଦ କରି ଦଉଛନ୍, ଆମେ ଆସବାର ଯିବାର ଲାଗି ବହୁତ ଅସୁବିଧା ହଉଛେ। ଛୁଆମାନକୁ ସ୍କୁଲ କେ ବି ଯିବାର ଲାଗି ଅସୁବିଧା ହଉଛେ, ହସ୍ପିଟାଲ ପତ୍ର ଯିବାର ଲାଗି ବି ଅସୁବିଧା ହଉଛେ। ଇ ରାସ୍ତାଟା ବନ୍ଦ କରିଦେଲେ ଆମର ଲାଗି ବହୁତ ଅସୁବିଧାଟା ହେବା। କାଣା ଦାବି ଆପଣଙ୍କର? ଆମକୁ ଇନ ବ୍ରିଜ ଦିଆହେବା ଆମର ଲାଗି, ଆମର ଗାଁ ଲାଗି ଆସବାର ଯିବାର ଲାଗି ସୁବିଧା ହେବାର ଲାଗି। ଫାୟାର ଗାଡ଼ିଟେ ଯାଇ ପାରବାର କଥା, ଆମ୍ବୁଲାନ୍ସ ଟେ ଯାଇ ପାରବାର କଥା, ସେ ଟାଇପର ଗୁଟେ ବ୍ରିଜ ଟେ ଆମକୁ ଇନକୁ ଦରକାର। ଆମର ଦାବିଟା ଇଟା ଏକା। ଆର୍ ଇଟା ଯଦି ନି ହେବା ବେଲେ ଆମେ ରାସ୍ତାଟା ବନ୍ଦ କରିଦେମୁ। ଆମକୁ ଯଦି ରାସ୍ତାଟା ନାଇଁ ଦେଲେ ବାଇପାସ୍ କାମଟା ବନ୍ଦ ହେବା। ଇ ରାସ୍ତାଟା ଆଜ୍ଞା, ଆରେ ବାପ ଅଜା ଠାନୁ ଇ ରାସ୍ତା ଥି ଆ ଯା କରୁଛୁଁ ସବୁବେଲେ। ଆର୍ ଇହାଦେ ଯଦି ଇ ରାସ୍ତା କ୍ଲୋଜ କରିଦେଲେ ଆମେ କେନ୍ ବାଟେ ଯିମୁ ଆଇମୁ? ଇ ରାସ୍ତା ଯଦି ନି ଦେଲେ ଆମେ ଇ ବାଇପାସ୍ କାମ କରେଇ ନି ଯାଉଁ ଇ ରାସ୍ତାରେ। ଆର୍ କେନ୍ ବାଟେ ଯିମୁ ଆମେ? ଆର୍ ଛୁଆ ପିଲା ଯାହା ଅଛନ୍, ଆର୍ ସକାଲ ପାଇଲେ ଆମେ ଗଲା ଯେ ମାର୍କେଟ କେ ଆଉଛୁଁ, କେନ୍ ବାଟେ ଯିମୁ ଆଇମୁ? ସବକିର ଆର୍ ଗାଡ଼ି ମଟର ଅଛେ ଯେ ଆଜ୍ଞା, କିନ୍ଦ୍ରି କରି ଯିବେ କେଁ? ଆମେ ଗରିବ ଦୁଖୀ ଲୋକମାନେ କେନ୍ ବାଟେ ଯିମୁ? ଚାଲି ଚାଲି ଯାଉଥିଲ? ହଁ, ଆମେ ଚାଲି ଚାଲି ଯାଉଥିନୁ। ଆର୍ କେନ୍ ବାଟେ ଯିମୁ? ହେନ୍ତା କରି କିନ୍ଦ୍ରିମୁ ବେଲକେ ଇଆଡ଼େ ଆମକେ ଆର୍, ହଁ, ବିନ୍ କହେ ବାଟେ ତ ଠେଁ ପିଟୁଛନ୍ ଆଜ୍ଞା। ହେଥିର୍ ଲାଗି ଆମେ ଇ ରାସ୍ତା ନି ଛାଡୁ। ପଢ଼ି କେନ୍ ଆଡ଼େ ଯିମୁ? ଆମେ ମୁରୁଖ୍ ନି ହେଇଯୁଁ କେଁ? କଲେଜ ଯାଉଛୁଁ, ଗାଁ ଫାଁ ଯାଉଛୁଁ, ଇ ରାସ୍ତା ବନ୍ଦ କରିଦେଲେ ଆମେ କେନ୍ତା କରି ଯିମୁ? ସବୁ ଅସୁବିଧା ହେଇଯିବା ଆମର୍ ଗାଁରେ। ଆଉ ଏନ୍ତା ରାସ୍ତା ବନ୍ଦ କରିଦେବେ, ଆମେ କେନ୍ତା କରମୁ? ମାର୍କେଟ କେ ବି ଯାଏସ? ହଁ, ମାର୍କେଟ ଯାଏସୁଁ, ସବୁ ଇ ବାଟେ ଯାଏସୁଁ ଯାଇ ଗଲେ। ଟିଉସନ ବି ପଢ଼ି ଯାଅ? ହଁ, ଟିଉସନ ବି ଇ ବାଟେ ଯାଏସୁଁ, କଲେଜ ସବୁ ଆଡ଼େ ଯାଏସୁଁ ଇ ବାଟୁ। ଇ ରାସ୍ତା ବନ୍ଦ କରିଦେଲେ ଆମେ କେନ୍ତା କରମୁ? ଆମ ଗାଁ ଅସୁବିଧା ହେଇଯିବା ପୁରା। ବଏଲେ ଆମେ ଦେଖ, ଆମ ପରମ୍ପରା, ଆମେ ଇଆଁ ଯେତେବେଲେ ବଲାଙ୍ଗୀର ପଢ଼ି, ପାଞ୍ଚ କ୍ଲାସ୍ ପଢ଼ିଯୁଁ ବେଲକେ ନିକା ଏଇଟା ଏତ୍କି ରାସ୍ତା ଥିଲା, ଆଁଠେ କାଦୁଅ ଥି ଯାଉଥିଲୁ। ଏବେ ଆମେ ରାସ୍ତା ବନାଲୁ, ରାସ୍ତା ବନେଇ କଲା ବେଲକେ ଯଦି ବାଇପାସ୍ ଆସୁଛେ, ଇ ରୋଡ କେ ଯେନ୍ ବନ୍ଦ କରିଦଉଛେ, ଆମର ଭାରି ଅସୁବିଧା। ଆର୍ ଯଦି ବାଇପାସ୍ ଇନେ ସୁବିଧା ନାଇଁ କରବାର୍ ତ ଆମେ ଆନ୍ଦୋଳନ ନାଇଁ ଛାଡୁ। ଇଟା କେତେ ଦୂର କିନ୍ଦ୍ରିବାର ଲାଗି କହୁଛନ୍? ସେଟା 5 କିଲୋମିଟର କିନ୍ଦ୍ରିବ, ସେ ପୁଇନ୍ତଲା ଠାନୁ କିନ୍ଦ୍ରିବ, ଇଆନୁ ଗୁଡ଼ା ବିଷ୍ଣୁ ମୁଣ୍ଡା ଦେଇ କିନ୍ଦ୍ରିବ ବୋଲି କହୁଛନ୍। ବୋଇଲେ ଅସୁବିଧା ହେବା କି ନାଇଁ? କାଲକେ ସିରିୟସ୍ କେସ୍ ଗୁଟେ ନଉଥିମୁ ବୋଇଲେ ଫେନ୍ 5 କିଲୋମିଟର କିନ୍ଦ୍ରିଲା ବେଲେ କେନ୍ତା ହେବ?